ଦେଖ, ଦେଖ, ଇଟା ଇ କିନି, ଇ ଚୋର କିନି, ବ୍ରଶ ନି କରବାର୍, ତିଲକ ମାଖି ଦେଇଛେ। ଦେଖ, ଦେଖ, ଦେଖ। ତୁ ବ୍ରଶ କରୁ ନା, ତିଲକ ମାଖିଛୁ? ବ୍ରଶ କର। ଦେଖ ଏଟା ତିଲକ। ହାତେ ବି ମାଖିଛେ। ଆରେ ଇଆଡ଼େ ବର୍ଷା ହଉଛେ, ଦେଖ ଆପଣ। ଆଜି ଏ ଚକେଲ ଖାଇବା କେନ୍ତା ଅଟକିଛେ, ଦେଖ, ଦେଖ, ଦେଖ। ତୁମେ ଚକେଲ ଖାଇବ? ଚକେଲ, ହାଇ କରିଦିଅ, ହାଇ କରିଦିଅ। ଗୁଡ୍ ମର୍ଣ୍ଣିଂ, ଗୁଡ୍ ମର୍ଣ୍ଣିଂ ବୋଲ। ବାବୁ ଚକେଲ ଖାଇବା ନା ଏଟା? ଦେଖ ଫ୍ରେଣ୍ଡସ୍, ଆମର୍ ଚକେଲ ପୁରା ରେଡ଼ି ହେଇଗଲା। ଏବେ ଆମର୍ କାବ୍ୟାଂଶ ଖାଇବା ନା ବେଟା? ତ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଏଇଟା ଆମ ବାବୁ ଏବେ ଚକେଲ ଖାଇବା। Thank you ବୋଲୋ। ଇଟା ମୁଇଁ କିନି କାବ୍ୟାଂଶକେ ଆନି ଯାଉଛେଁ, ବର୍ଷା ଅଛେ, ଛତା ଧରି କରି। ମୁଇଁ କିନି ଇଟା କାଦୁଅ ଚିକଲ ପୁରା। ସାରିଥିଲି ନ, ତ ଦିଦି ଫୋନ୍ କଲା, ଇଟା ଆନି ଯାଉଛେଁ, ରାସ୍ତା ପାଖେ ଅଛେଁ। ବର୍ଷା ଅଛେ ଦେଖ। ଆର୍ ବର୍ଷା ଯେନ୍ତା ହଉଛେ ଯେ ପୁରା ଲଘୁଚାପ ଅଛେ ଭଳିଆ ଲାଗୁଛେ। 3 ଦିନ ହେଲା ଲଗାତାର ବର୍ଷା କରିଥିଲା। ଦେଖ। କଥା ହচ্ছে ମୁଇଁ ଭିଜି ଗଲି ନା ଦେଖ। ଚାଲ, ଚାଲ, ବର୍ଷା ଅଛି, ଜଲଦି ଚାଲ, ଜଲଦି ଚାଲ, ଜଲଦି। ଛତା ଆର୍ ଗୁଟେ ଧରି କରି ଏଇଥିଲେ ହେଇଛି ତାରେ ବାବୁ, ତୁଇ ଏନ୍ତା କର। ଜିନିଷ ଗୁଟେ ଆନଛେ ଅଙ୍ଗନବାଡ଼ି ଗୁଟେ, ଏଟା କାଣା? ଝିଣ୍ଟିକା। ହଁ, ଦେଖ, ଝିଣ୍ଟିକା ଆନିଛେ। ନାକକାଟୁ ଏଟାକେ କହେସନ୍। ଏଟାକେ ନାକକାଟୁ ବୋଲେ ପିଲା ଛୁଆ ବେଲେ ଇ ନାକକାଟୁକେ ଆମେ ଡରି ମରୁଥିନୁ। ମୋର୍ ପିଲା ଦେଖ, ସେ ଜିନିଷ୍କେ ତାକେ ଡର୍ ନି କି ଭୟ ନି, ସବୁ ଜିନିଷ୍କେ ଧରି ଦଉଛେ। ଇଟା ତ କିଛି ଗ୍ୟାରେଣ୍ଟି ନି ନା ବଲ ତ, ସାପ୍ ବି ଧରିଦେବା। ହେଥିର୍ଲାଗି ତାର୍ ପିଛାରେ ସବୁବେଲେ ଥିସୁଁ ନା ଆମେ। ଝିଣ୍ଟିକା। ଦେଖେ ଦେ, ଇଆଡ଼େ ଦେଖେ ଦେ, ଏନ୍ତା କର, ଏନ୍ତା କର। ହଁ, କାଣା ଇଟା? ଝିଣ୍ଟିକା, ନାକକାଟୁ। ନାକକାଟୁ। ଆମେ ତାକେ ନାକକାଟୁ ବୋଲୁଥିନୁ ଛୁଆ ବେଲେ। ଇଟା ଦେଖ, ମୁଗଫୁଲି ଖା ରେ ବାବୁ ବୋଲିକରି କହେନି ଯେ ବି ନି ଖାଏବାର୍। ଆମ ଘରକେ ଆର୍ ଗୁଟେ ମେହମାନ ଆସିଛେ। ଇଟା ଗୁଟେ ମେହମାନ ଏ, ଇଟା ଗୁଟେ ବି ଆସିଛେ, ଆର୍ ଇଟା ଗୁଟେ ବି ଆସିଛେ ସକାଲ ସକାଲ। ସୋମବାର ଦିନେ କାଣା ଖେଇଛେ ଯେ ବୁଆ, ଭଗବାନ ଜାନବା। ଦେଖ, ପଲଉଛି। ତାର୍ ଘରକେ ଯାଉଛେ ନା ରେ ବାବୁ, ଯାଉଛେ ନା? ବାଏ ବଲ ଦେ। ଇନେ ମୁଇଁ ଆମୁଲ ଝୋଲ୍ ବନଉଛେଁ। ଆମୁଲକେ କିନି ଆଗରୁ ବୁତୁରେଇ ଦେଇଥିଲି ନା, ଆଉ ଏଟା ଏବେ ଚିଟକୁଛେଁ। କେଁ ଯେ ବୋଲେ ଚିଟକୁଛେଁ କହେମି କି ମତେ ପୁରା 2 ଦିନ ହେଲା ଜର୍ ଆନିଥିଲା ତ ମୋର୍ ତୁଣ୍ ପୁରା ପିତା ଲାଗୁଛେ ଯେ ଇଟା କିନି ମୁଇଁ ଚିଟକି କରି ଖାଏମି ବୋଲି ଭାବୁଛେଁ। ପୁରା ଚିଟକୁଛେଁ ଯେ ମୋର୍ ଲାହାତ ବି ଯାଉଛେ। ରାଗ୍ ବି କରୁଛେ, ବଢ଼ିଆ ଲାଗ୍ବା ବାଗିର୍ ଲାଗୁଛେ। ଏନ୍ତାରା ଜର୍ ମୁଡ଼୍ ଆନିଲେ ଖାଏଲେ ତୁଣ୍ ମୁଡ଼୍ ପୁରା ପର୍ଛା ଲାଗ୍ସି। କହ କିନି?